ପାହାଡ଼ ଉପରେ ଗୋଟେ ଶିବଲିଙ୍ଗ ଅଛନ୍ 3 ଫୁଟିଆ। ଟିକେ ପାଇନାପଲ ଖାଇକରି ଟିକେ ରେଷ୍ଟ ନେମା, ଆଉ ତାପରେ ଆମେ ଚଢ଼ମା ହେଲା। ବୁଲବା ଲାଗି ଆସୁଛନ୍, ନିଶ୍ଚୟ ଥରେ ଆସନ୍ ଏଇ ଆମପାନି ପାଖର କରଗାଁର ଝରଣାକେ ଆପଣମାନେ। ଆମକୁ ସାପକୁ ଦେଖବାକେ ବି ଡର ଲାଗୁଛେ ଫ୍ରେଣ୍ଡ, ଦେଖୁନ୍ ହେଲା। ତ ଫ୍ରେଣ୍ଡ, ଫାଇନାଲି ଆମେ ପହଞ୍ଚି ଯାଇଛୁ ଆମପାନି ପାଖର ଗୋଟେ କରକ ଗାଁକେ। ସେ କରକନେ ଝରଣା ଅଛେ, ବହୁତ ସୁନ୍ଦର ଝରଣା। ଆମେ ଦେଖେମା ଆପଣକେ ଭିଡିଓ ମାଧ୍ୟମରେ। ଦେଖୁଥିବେ, ଏଇଟା ବର୍ତ୍ତମାନ ଆମେ ପହଞ୍ଚି ଯାଇଛୁ ଝରଣା ଯିବା ରାସ୍ତା, ଯେନ୍ଟା କି ଆମର ଜଙ୍ଗଲରେ। ଫାଇନାଲି ଜଙ୍ଗଲକେ ଆମେ ପହଞ୍ଚି ସାରିଛୁ। ଆଉ ଜଙ୍ଗଲରୁ ଏଇଟା ଯାଉଛୁ ଆମେ। ଦେଖୁଥିବେ ଏଇଟା ରାସ୍ତା କେନ୍ତା ଅଛେ ହେଲା। ଇନ ଦେଖିଲେ ପୁରା ଘଞ୍ଚ ଜଙ୍ଗଲ ଅଛେ, ଏଇଟା ସବୁ ଚାରିଆଡ଼େ ଜଙ୍ଗଲ ହିଁ ଜଙ୍ଗଲ ହେଲା। ବର୍ତ୍ତମାନ ଆମକୁ ଡର ଡର ବି ଲାଗୁଛେ, କାରଣ କି ଆମେ ଲୋକାଲ ପିଲା, ଆମେ ଇନ ନାଇସେ ହେଲା, ଆମେ ବାହାର ଆଡୁ ଆଇଛୁଁ ବେଲେ ଇନ କେବେ ଆମେ ନାଇଁ ଆସଲା। ତ ଇନ ଯେ କୌଣସି ହାଲତରେ ବି କୌଣସି ଜୀବଜନ୍ତୁ ବି ବାହାରି ପାରେ, ସେଥିଲାଗି ନିଜ ସେଫ୍ଟି ନିଜେ ରଖବାକେ ପଡବା। ଆଉ ଆମକୁ ଟିକେ ଡର ଡର ବି ଲାଗୁଛେ ବର୍ତ୍ତମାନ। ଆପଣ ଦେଖି ପାରୁଥିବେ, ପୁରା ଚାରିଆଡେ ପୁରା ଘଞ୍ଚ ଜଙ୍ଗଲ ଅଛେ। ଆଉ ଆମେ ଆପଣକେ ଏବେ ଦେଖେମା ବର୍ତ୍ତମାନ ଯେନ୍ ଝରଣା ଲାଗି ଆମେ ଆଇଛୁଁ। ଆମର ମିଶନ ଥିଲା, କରକରେ ଗୋଟେ ବଢିଆ ଝରଣା ଅଛେ, ଇନ ଗୋଟେ ପିକନିକ ସ୍ପଟ ଅଛେ, ଆମେ ତାକେ ଆମେ ଭିଡିଓ ମାଧ୍ୟମରେ ଆପଣମାନକେ ଦେଖେମା ହେଲା। ବର୍ତ୍ତମାନ ଆମେ ଫାଇନାଲି ପହଞ୍ଚି ସାରିଛୁଁ ଆମପାନି ପାଖର କରକ ପାଖକେ। ଦେଖି ପାରୁଥିବେ ଆପଣମାନେ, ଏଟା ଯେନ୍ ଜାଗାନେ ବସବା ଲାଗି ଥକି ଗଲେ ବନା ହେଇଛେ ବସବା ଲାଗି, ଆପଣମାନେ ଦେଖି ପାରୁଥିବେ। ଏଟା ଆମେ ବର୍ତ୍ତମାନ ସେ ଉପରକେ ଯିମା, ଯେନ୍ଟା କି ଆମର ଝରଣା ଅଛେ। ଇଆଡ଼େ ଟିକେ ଆମେ ବର୍ତ୍ତମାନ ଟିକେ ଆମେ ଥକି ଥକି ଲାଗୁଛେ, ଆମେ ଟିକେ ଯିମା ଆଉ ଟିକେ 2 ମିନିଟ ରେଷ୍ଟ କର୍ମା, ଆଉ ତାପରେ ଆମେ ଆପଣକେ ଝରଣାକେ ଦେଖେମା। ଆସୁନ୍ ଟିକେ। ସାପ ଏଇଟା ଆସିଛେ, ଆମକୁ ଟିକେ ଡର ଲାଗଲାନ ହେଲା। ଆମେ ସାପ ବିଷୟରେ ତ କିଛି ନାଇଁ ଜାନି, ବର୍ତ୍ତମାନ ଏ ଖମ୍ବରେ ଅଛେ। ଆମେ ସିଆଡ଼େ ଯାଇକି ସାପକେ ଦେଖେଇବା ଲାଗି ବି ଚେଷ୍ଟା କରୁଛୁ, କିନ୍ତୁ ଦେଖନ୍ ଇଆଡ଼େ ବାହାରି ଆସୁଛେ, ଆମକୁ ଡର ଲାଗୁଛେ। ଆମେ ତ କେବେ ଇଆଡ଼େ ନାଇଁ ଆସଲା। ଦେଖନ୍ ହେଲା, ଆମକୁ ସାପକୁ ଦେଖବାକେ ବି ଡର ଲାଗୁଛେ ଫ୍ରେଣ୍ଡ, ଦେଖନ୍ ହେଲା। ତ ଫ୍ରେଣ୍ଡ, ଫାଇନାଲି ସବେ ପାହାଡ଼ ପର୍ବତ ନେ ଗୋଟେ ଗୋଟେ ଦେବାଦେବୀ ଥିସନ୍। ତାପରେ ଏଇ ଆମପାନି ପାଖର କରକରେ ବି ଗୋଟେ ଦେବାଦେବୀ ଅଛନ୍। ଦେଖନ୍, ବର୍ତ୍ତମାନ ପୂଜା ତ ପାଉଛନ୍ ହେଲା, ଆପଣମାନେ ଦେଖି ପାରୁଥିବେ ହେଲା। କିନ୍ତୁ କେନ୍ ଭଗବାନ କି କେନ୍ ଦେବୀ ଦେବତା ପୂଜା ପାଉଛନ୍, ସେଟା ତ ଆମେ କିଛି ବେଶୀ ନାଇଁ ଜାଣୁ, କିନ୍ତୁ ଇନ ନିଶ୍ଚୟ ଗୋଟେ ଦେବା କିମ୍ବା ଦେବୀ ଗୋଟେ ପୂଜା ପାଉଛନ୍ ହେଲା। ତାଙ୍କୁ ଆମେ ମୁଣ୍ଡିଆ କରି କରି ଆଗକେ ଯିମା ହେଲା। ଆଗକେ ଯାଇକରି ତାଙ୍କର ଆଶୀର୍ବାଦ ଭିଡିଓକେ ବହୁତ ବଢିଆ ଦେଖି ପାରୁଥିବେ। ତ ପୁରା ଚାରିଆଡ଼େ ପାହାଡ଼ ଅଛେ, ସାପ ମାନେ ବୁଲୁଛନ୍। ଆମକୁ ବି ଟିକେ ସତର୍କ ହେବା ପାଇଁ ଆମକୁ ନିଜକେ ପଡବା, ନିଜର ସେଫ୍ଟି ଲାଗି, କାରଣ ଆମେ ବହୁତ ଦୂରରୁ ଆସିଛୁ ଏନ। ତ ଫ୍ରେଣ୍ଡ, ଆଜି ଗୋଟେ ଆମର ମିଶନ ଥିଲା, ଆମପାନି ପାଖର କରକ ଗାଁରେ ଗୋଟେ ଝରଣା ଅଛେ, ସେ ଝରଣାକେ ଆମେ ଭିଜିଟ କରବାର ଥିଲା। ତ ଫାଇନାଲି ମୋର ଟିମ୍ ସାଙ୍ଗେ ମୁଇଁ ପହଞ୍ଚି ସାରିଛେ ଫ୍ରେଣ୍ଡ, ଦେଖି ପାରୁଥିବେ ଝରଣା ଆଡ଼େ। ଏବେ ଆପଣଙ୍କୁ ଦେଖେଇବି, ଇଆଡ଼େ ଝରଣା ଅଛେ, ସେ ପାହାଡ଼ ଉପରୁ ପୁରା ଆସୁଛେ ହେଲା। ଇଆଡ଼େ ନଜାରା ବି ଆପଣମାନେ ଦେଖି ପାରୁଥିବେ, ସେ ପାହାଡ଼ ପାହାଡ଼ ଖାଲି ପଖାନ ପଖାନ ଅଛେ ହେଲା। ଏବେ ବର୍ତ୍ତମାନ ଏଇ ପଖାନ ଦେଇ ଦେଇ ଯିବାକେ ରାସ୍ତା ଖାଲି ଅଛେ, ଆଉ ବାକି ରାସ୍ତା କିଛି ନାଇଁନ। ଆପଣମାନଙ୍କୁ ମୁଇଁ ଦେଖେଇବି ହେଲା, ଭିତରକେ ଯାଇକରି କେନ୍ କେନ୍ ଆଡ଼ୁ ଝରଣା ଅଛେ, ଭିଡିଓ କେନ୍ତା ଭଲ ଆସବା। ଆମେ ସିଙ୍ଗି ପାସ୍ ନେ ସୁଟିଂ କର୍ମା ହେଲା। ଆର୍ ଆପଣମାନଙ୍କର ଭଲ ପାଇବା ଲାଗି ଭିଉ ଆମେ ଦେଖେମା, କେନ୍ତା ଭଲ ଭିଉ ଆସୁଛେ। ଠିକ୍ ଅଛେ। ତ ଫ୍ରେଣ୍ଡ, ମୁଇଁ ମୋର ଟିମ୍ ସାଙ୍ଗେ ପହଞ୍ଚି ସାରିଛେ। ଦେଖି ପାରୁଥିବେ, ଏଇଟା ଆମର କ୍ୟାମେରାମ୍ୟାନ, ଏଇଟା ମୋର ଟିମ୍, ଆଉ ଏଇଟା ବି କ୍ୟାମେରା ଧରିଛନ୍। ଆଗ ପଛାଡୁ ସବୁ ସୁଟ୍ କରୁଛନ୍ ହେଲା। ଆଉ ମୋର ଫାଇନାଲି ଏବେ ଆପଣମାନକେ ମୁଇଁ ଦେଖେଇବି ଝରଣା ଭିଉ। ଏବେ ଆମେ ଯିମା ଝରଣା ପାଖକୁ, ଚାଲନ୍। ତ ଦେଖି ପାରୁଥିବେ, ଏଇଟା ପୁରା ଚାରିଆଡ଼େ ପଖାନ ଉପରେ ପଖାନ ଅଛେ। ସେଟା ଆପଣମାନେ ଦେଖି ପାରୁଛନ୍ତି, ଦେଖି ପାରୁଥିବେ, ପୁରା ପାହାଡ଼ ଉପରୁ ଯେ ଝରଣା ଆସୁଛେ। ଆଉ ଆସନ୍, ଆପଣଙ୍କୁ ଦେଖେଇବି ଏଇଟା ସବୁ। ଚାଲି ଯିବାକେ ବହୁତ କଷ୍ଟ ବି ଲାଗୁଛେ, ଯେହେତୁ ଆମେ କେବେ ପାହାଡ଼ିଆ ରାସ୍ତାରେ ଆମେ କେବେ ନାଇଁ ଚଗଲାର ନ। ଝରଣା ଏଇଟା ଉପରକେ ଯିବା ଲାଗି କୋଶିଶ କରୁଛୁ, ଆଉ ଆମେ ଟିକେ ଡର ଡର ବି ଲାଗୁଛେ, କାରଣ ଏନ ସାପ ବେଶୀ ଆସୁଛନ୍, ଆଉ ବେଶୀ ରିସ୍କ ବି ଇନ ଆସବାକେ। ଦେଖିପାରୁଥିବେ, ଏଇଟା ବର୍ତ୍ତମାନ ଆମେ ଝରଣାକେ, ଏଇଟା ଝରଣା ଭିତରେ ଭିତରେ ହିଁ ଆମେ ଯିବା ଲାଗି ରାସ୍ତା ଚୁନିଛୁ, କାରଣ ଆଗ କିଛି ରାସ୍ତା ନାଇଁ ନ ତ। ଏଥିର୍ ଲାଗି ଆପଣ ଝରଣା ଏଇଟା ବହୁତ ଉପର ଆଡୁ ବହୁଛେ, ଆପଣ ମାନକେ ଉପରକେ ଯାଇକରି ଦେଖେମା ହେଲା। ବର୍ତ୍ତମାନ ଦେଖିପାରୁଥିବେ ଏଇଟା ଟିକେ ଟିକେ ବର୍ଷା ହେଇଛେ ହେଲା। ମୁଇଁ ମୋର୍ ଟିମ୍ ସାଙ୍ଗେ ଫାଇନାଲି ଦେଖିପାରୁଥିବେ, ଏଇଟା ମୋର୍ ଟିମ୍ ମାନେ ଦେଖିଥିବେ, ମୋର୍ ସବୁ କ୍ୟାମେରାମ୍ୟାନ ସେଟା ଦେଖୁନ୍ ମୋର୍। ଆଉ ଭିଡିଓ ଉପରକେ ଦେଖାଅନ୍ତ ଟିକେ ହେଲା, ପାହାଡ଼, ପୁରା ପାହାଡ଼କେ। ପୁରା ଏକ ନମ୍ବର ଜବରଦସ୍ତ, ଜବରଦସ୍ତ ଲୋକେସନ। ଆପଣ ମାନେ କେବେ ବୁଲି ଆସୁନ୍ ଆମପାଣି ପାଖର ଗାଁକେ, ନିଶ୍ଚୟ ଏନ୍ଜୟ କରବେ। ବହୁତ ବଢିଆ ଲାଗୁଛେ ଆମେ ଆସିକରି ହେଲା। ଆପଣ ମାନେ ବି ଥରେ ଆସୁନ୍, କଳାହାଣ୍ଡିର ଆମପାଣି ପାଖର ଗାଁ ଗୋଟେ ଝରଣା ଅଛି ହେଲା, ସେ ଝରଣାକେ ଆସୁନ୍ ଆପଣ ମାନେ ବି ଆଉ ବୁଲନ୍, ମସ୍ତ ଲାଗବା, ଦେଖି ଆସୁନ୍। ତ ଫ୍ରେଣ୍ଡ, ଦେଖିପାରୁଥିବେ, ଫାଇନାଲି ଆମେ ଝରଣା ପାଖେ ପହଞ୍ଚି ଯାଇଛୁ। ଏଟା ହେଲା ଝରଣା, ଦେଖୁନ୍, ଉପର ଆଡୁ ବହି ଆସୁଛେ। ତ ପୁରା ପାହାଡ଼, ଚାରିଆଡେ ପାହାଡ଼ ହି ପାହାଡ଼, ଜଙ୍ଗଲ ହି ଜଙ୍ଗଲ ଅଛେ। ଏ ଜଙ୍ଗଲରେ ଏବେ ଆମେ ତ ବର୍ତ୍ତମାନ ଗୋଟିଏ ସାପ ବି ଦେଖିଛୁ। ଟିକେ ନିଜକେ ସତର୍କ ରହିବା ଲାଗି ଆମେ କୋଶିଶ କରମୁ, କାରଣ ଏଇ ଜଙ୍ଗଲରେ ଆଉ କେହି କାହାର ସେଫ୍ଟି, ନିଜେ ନିଜେ ଏକା ନିଜର ସେଫ୍ଟି ଏଇଟା ହେଲା। ଆଉ ଆପଣ ମାନେ ଭିଡିଓରେ ଯୋଡ଼ିଛନ୍, ଆପଣ ମାନଙ୍କୁ ଦେଖେଇବି ଏଇଟା, ଝରଣା ଆଗାଡ଼ି ଟିକେ ଯାଇକରି ଦେଖମା। ବର୍ତ୍ତମାନ ଆମେ ଉପରକେ ଯାଇକରି ଦେଖମା ଝରଣା କେନ୍ ଆଡୁ ଆସୁଛେ ସବୁ। ଆମେ ଆପଣକେ ଜବରଦସ୍ତ ବଢିଆ ଲୋକେସନରେ ଦେଖେମା, ବଢିଆ ମସ୍ତ ଲାଗୁଛେ। ଆପଣ ମାନେ ବି ଥରେ ଆସନ୍, ଏନ୍ଜୟ କରନ୍, ମଜା ଲାଗୁଛେ ବହୁତ ବଢିଆ। ମୁଇଁ ମୋର୍ ଟିମ୍ ସାଙ୍ଗେ ଫାଇନାଲି ପହଞ୍ଚି ସାରିଛେ ଏନ, ଆଉ ଦେଖଉଛେ ହେଲା। ତ ଫ୍ରେଣ୍ଡ ଦେଖନ୍, ମୋର୍ ଟିମ୍ କେନ୍ତା ଚଢୁଛନ୍ ବଡ ବଡ ପଥରକେ ହେଲା। ଆଉ ଆପଣ ମାନେ ଦେଖିପାରୁଥିବେ, ଏଇଟା ସେ ଉପରକେ ବର୍ତ୍ତମାନ ଯାଇକରି ଆପଣ ମାନକେ ଦେଖେମା ହେଲା। ଦେଖନ୍, ମୋର୍ ଟିମ୍ କେନ୍ତା ଚଢୁଛନ୍, ବହୁତ କଷ୍ଟ ଲାଗୁଛେ, ଟିକେ ଗରମି ବି ଲାଗୁଛେ, ବେଶୀ ଝାଲ ବାହାରି ଗଲାନ ଆମକୁ। ତ ଫାଇନାଲି ଆମେ ଝରଣା ପାଖକେ ପହଞ୍ଚି ଗଲୁନ, ଯେନ୍ଟା କି ବଡ଼ ଝରଣା କହୁଥିଲୁ ଆପଣ ମାନଙ୍କୁ। ଦେଖୁନ୍, ସିଆଡ଼େ ବଡ଼ ଝରଣା ଆସୁଛେ। ବର୍ତ୍ତମାନ ସେ ଝରଣା ପାଖକେ ଆମେ ଯାଇକରି ଆପଣ ମାନକେ ଦେଖେମା, ମସ୍ତ ମଜା ଲାଗବା। ଆସନ୍, ଆପଣଙ୍କୁ ଦେଖେମା, ସେ ଝରଣା ପାଖକେ ବର୍ତ୍ତମାନ ଯିମା, ଆଉ ଉପର ଆଡୁ ଦେଖେମା ଆପଣ ମାନଙ୍କୁ କେନ୍ତା ଦିଶୁଛେ ଝରଣା ଯେ, ଆଉ କେନ୍ କେନ୍ ଆଡୁ ଆସୁଛେ ସବୁ ଦେଖେମା। ବର୍ତ୍ତମାନ ଦେଖିପାରୁଥିବେ, ଏଇଟା ସବୁ ମୋର୍ ଟିମ୍ ହେ। ଆଉ ସିଆଡ଼େ ଦେଖୁନ୍, ସେ ଭାଇ ମାନେ କିଛି ପିକନିକ କରିବା ପାଇଁ ଆସିଛନ୍। ଆକ୍ଚୁଆଲି ମସ୍ତ ଏଟା ପିକନିକ ସ୍ପଟ ହେ। ଆପଣ ମାନେ ବି ଯଦି କେବେ ଭୋଜି କରବା ଲାଗି ଆସୁଛନ୍ ବୋଇଲେ ନିଶ୍ଚୟ ଆମପାନି ପାଖର କର୍କକେ ଆସନ୍ ଆରୁ ଭୋଜି କରନ୍, ମଜା ମସ୍ତି ବହୁତ ବଢିଆ ଲାଗବା ଆପଣ ମାନକେ ବି ହେଲା। ଆସନ୍। ଫାଇନାଲି ଆମେ ଝରଣା ପାଖକେ ପହଞ୍ଚି ଗଲୁନ ହେଲା। ଆଉ ଆପଣମାନେ ଦେଖିପାରୁଥିବେ, ସେ ପୁରା ବହୁତ ସେ ଉପରୁ ପୁରା ଝରଣା ଆସୁଛେ, ମସ୍ତ ଆସୁଛେ ଦେଖନ୍ ହେଲା, ପୁରା ଏକ ନମ୍ବର ବ୍ୟୁଟିଫୁଲ ଲାଗୁଛେ ଏଟା ପୁରା ଜାଗା। ଆପଣମାନେ ବି କେବେ ବୁଲବା ଲାଗି ମନ ଲାଗଲା ବେଲେ ଇନ ଆସନ୍, ଦେଖନ୍ ହେଲା। ଆମପାନି ପାଖର ଛୋଟିଆ କରକି ଗାଁ ନେ, ସେ ପାଖେ ଏଇ ଝରଣା ଅଛି ଦେଖନ୍। ବର୍ତ୍ତମାନ ଭାଇମାନେ ବି ଆମର କିଛି ପିକନିକ କରି ଆସିଛନ୍, ଦେଖନ୍ ଦେଖନ୍। ଆଉ ଆମେ ଏବେ ବର୍ତ୍ତମାନ ସେ ଝରଣା ଆଗକୁ ଯାଇକରି ଦେଖିବା ଲାଗି କିଛି ଚେଷ୍ଟା କର୍ମା ହେଲା ଆପଣମାନଙ୍କୁ। ତ ଆମେ ଯାଉଛୁଁ ବର୍ତ୍ତମାନ, ମୋର୍ ଟିମ୍ ସାଙ୍ଗେ ଆମେ ଯାଉଛୁଁ ସେ ଝରଣା ଉପରକେ ହେଲା, ଆପଣମାନକେ ଦେଖେଇବି ହେଲା କେନ୍ତା ମସ୍ତ ନଜାରା ବ୍ୟୁଟିଫୁଲ ଆସୁଛେ, ଦେଖମା ହେଲା। ବର୍ତ୍ତମାନ ଝରଣା ଉପରକେ ଯିବା ଲାଗି ହେଲେ ମତେ ଇ ପାହାଡ଼ ଉପରକେ ଦେଇକରି ଚଢ଼ବାକେ ପଡ଼ବା ଏଇଟା। ଦେଖୁନ୍ କେତେ କଷ୍ଟକର ବି ଲାଗୁଥିବା ଆମକୁ ହେଲା, ଆପଣମାନେ ଦେଖିପାରୁଥିବେ ହେଲା। ଟିକେ ସ୍ଲିପ୍ ହେଇଗଲା ମାନେ ଏଇଟା ଗୋଡ଼ ହାତ ଭାଙ୍ଗି ଯିବାର ସମ୍ଭାବନା ଆମର ଅଛି, ସେଥିଲାଗି ଆମେ ନିଜ ସେଫ୍ଟି ହିସାବରେ ଆମେ ଚଢ଼ବାକେ ପଡ଼ବା। ଆଉ ଏଟା ଦେଖିଥିବେ ଯେନ୍ତା ବାହୁବଲୀ ଯେନ୍ତା ସୁଟ୍ ନାଇଁ ହେଇଥିଲା, ସେନ୍ତା ପୁରା ଲାଗୁଛେ ଏଟା ହେଲା। ଦେଖ, ଏନ୍ଜୟ କରନ୍ ହେଲା। ବର୍ତ୍ତମାନ ଦେଖିପାରୁଥିବେ, ସେ ଉପରୁ ହିଁ ଝରଣା ଆଉଛେ ହେଲା। ଆମେ ସେ ଉପରକୁ ବି ଯିବା ଲାଗି କୋସିସ କର୍ମା ହେଲା। ଆଉ ମୋ ଟିମ୍ କେ ବର୍ତ୍ତମାନ ସେ ଉପରକେ ନେବା ଲାଗି କୋସିସ କରୁଛେ ହେଲା। ଦେଖିପାରୁଥିବେ ଇନ କେନ୍ତା ପଥର ମାନେ ଟିକେ ବର୍ଷାରେ ଝରଣା ବହି ବହି ଏଇଟା ପପୁ ଟିକେ ଟିକେ କରୁଛେ, ସେଥିର୍ଲାଗି ଟିକେ ଚାଲବା ଲାଗି କଷ୍ଟ ବି ହେଇଯାଉଛେ ହେଲା। ତ ବର୍ତ୍ତମାନ ମୁଁ ସେ ପଥର ପାଖକୁ ଯିବା ଲାଗି କୋସିସ କରୁଛେ, କେତେ ରିସ୍କ ବିତାଇବାକୁ ଚାହିଁତେ ହେଲା। ଯଦି ଏନ୍ତା ବଢ଼ିଆ ବଢ଼ିଆ ଲୋକେସନ୍, ଝରଣା ଭିଉ ମଜେଦାର ଅଛି ବୋଲେ ଆପଣମାନେ ଆମର ଭିଡ଼ିଓ ମାଧ୍ୟମରେ ଯୋଡ଼ି ହେଇଛନ୍ ହେଲା। ଆମର ଚ୍ୟାନେଲ୍ ଅର୍ଜୁନ କମେଡି ଆରକେ କେ ସବସ୍କ୍ରାଇବ୍ କରନ୍। ବୁଲବା ଲାଗି ଆସୁଛନ୍ ନିଶ୍ଚୟ ଥରେ ଆସନ୍ ଏଇ ଆମପାନି ପାଖର କରକେ ପାଖ କରକ ଗାଁର ଝରଣାକେ। ଆପଣମାନେ ଯଦି ବଣଭୋଜି କରବା ଲାଗି ଚାହୁଁଛନ୍, ଯେ ବଣଭୋଜି ଲାଗି ଏକ ନମ୍ବର ଜାଗା ସୁଟେବଲ୍ ଅଛି, ଆପଣମାନେ ଆସନ୍ ଆଉ ବଣଭୋଜି କରନ୍ ଇନ। ତ ଫ୍ରେଣ୍ଡ, ଏବେ ବର୍ତ୍ତମାନ ଆମେ ଚଢ଼ମା ସେ ପାହାଡ଼ ଉପରେ, ଝରଣା ଉପରକେ ଯିମା। ତ ଫ୍ରେଣ୍ଡ, ଏବେ ଆମେ ଚଢ଼ମା ସିଧା ଝରଣା ଉପରକେ, ସେ ଉପରକେ ଡାଇରେକ୍ଟ ଚଢ଼ମା ଆମେ। ବର୍ତ୍ତମାନ ଇ ସାଇଡ୍ ତ କିଛି ରାସ୍ତା ନାଇଁନ, ଆମେ ଇ ସାଇଡ୍ ଦେଇକରି ଯିବା ହେଲା ଚଢ଼ମା ଉପରକେ। ଚାଲନ୍। ତ ଫ୍ରେଣ୍ଡ, ଦେଖିପାରୁଥିବେ, ବର୍ତ୍ତମାନ ଆମେ ଚଢ଼ବା ଲାଗି କୋସିସ କରୁଛେ, ବହୁତ କଷ୍ଟ ଲାଗୁଛେ ହେଲା, କାରଣ ଝରଣାର ପାନିରେ କପ କାଇ ବସିছে ହେଲା। ଆଉ ଆମେ ଉପରକେ ଚଢ଼ମା, ଆଉ ଆପଣମାନକେ ଦେଖେମା ହେଲା। ଦେଖୁନ୍। ବହୁତ କଷ୍ଟ ଲାଗୁଛେ ଚଢ଼ବାକେ। ବର୍ତ୍ତମାନ କାଇ ଯେ ବସିଛେ ଯେ ସ୍ଲିପ୍ ମାନେ ବି ଗୋଡ଼ ହଉଛେ, ସେଥିଲାଗି ଟିକେ ସାବଧାନରେ ଚଢ଼ବାକେ ପଡୁଛେ। ଆମେ ଯେନ୍ତା ରିସ୍କ ନଉଛେ ଫ୍ରେଣ୍ଡ, ଆପଣମାନେ କେବେ ହେନ୍ତା ରିସ୍କ ନାଇଁ ନେବେ, କାରଣ ଏଟା ରିସ୍କ ନେବାଟା ବହୁତ କଷ୍ଟ ହେଲା। ଆପଣମାନଙ୍କର ଭଲ ପାଇବା ଲାଗି ଆମେ ରିସ୍କ ନେଇକରି ଏତେ ଉପରୁ ଚଢ଼ିଛୁ। ଥରେ ପଡ଼ିଗଲ ସିଧା। ତ ହେଲା, ଷ୍ଟାର୍ଟ କର। ଜାଣିପାରୁଥିବେ ବହୁତ କଷ୍ଟ ଲାଗୁଛେ। ସେ ତଲୁ ଚଢ଼ବାଟା ପୁରା କାଇ ବସି ଯାଇଛେ ନ ହେଲା। ଆମେ ସେ ଉପରକେ ଚଢ଼ମା, ଦେଖମା ଆପଣମାନକେ ହେଲା। ବର୍ତ୍ତମାନ ଉପରକେ ତ ପହଞ୍ଚି ସାରିଲୁ ନା, ବର୍ତ୍ତମାନ ଆମେ କିଛି ମାତ୍ର କିଛି ଆଖି ବେଲେ ଉପରେ ନ ହେଲା। ଆଉ କିଛି ନାଇଁ, ଦେଖୁନ୍ କେନ୍ତା ଝରଣା ମସ୍ତ ଅଛେ, ବହୁତ ବଢ଼ିଆ ଲାଗୁଛେ, କିନ୍ତୁ ବହୁତ ଡର ବି ଲାଗୁଛେ। ଜାଣିଛନ୍ ଆପଣମାନେ, ଥରେ ଏଇଟା ଥରେ ଯଦି ଗୋଡ଼ ଖସି କରି ପଡ଼ିଗଲା, ମାନେ ସିଧା ମୃତ୍ୟୁ ସୁନିଶ୍ଚିତ, ଆଉ ଯିବାର କିଛି ସମ୍ଭାବନା ନାଇଁ। କାରଣ ଏ ପାଖେ ଆମ୍ବୁଲାନ୍ସ ବି ନାଇଁ, ଘଣ୍ଟେ ଗାଁରେ ଆମ୍ବୁଲାନ୍ସ ବି ନାଇଁ ଆସେ, ସିଗ୍ନାଲ ବି ଭଲସେ ମୋବାଇଲ ନାଇଁ ପାଇବାର ହେଲା। ଆପଣ ଦେଖିପାରୁଥିବେ, ଏଇଟା ବହୁତ ବଢ଼ିଆ ମଜା ଲାଗୁଥିଲା। ଆପଣମାନେ ବି ଆସନ୍, ନିଶ୍ଚୟ ଥରେ ଏନ୍ଜୟ କରୁନ୍, ମସ୍ତ ଲାଗବା। ଆପଣମାନେ ଏନ୍ତା ଭଲ ପାଇବା ଦେଇଛନ୍, ଆଉ ଆମର ଅର୍ଜୁନ କମେଡି ଆରକେ ସବସ୍କ୍ରାଇବ କରନ୍। ଆପଣମାନକେ ଏନ୍ତା ବହୁତ ବଢ଼ିଆ ବଢ଼ିଆ ଭିଡ଼ିଓ ମିଲବା, ଭିଡ଼ିଓ ମାଧ୍ୟମରେ ଜୁଡ଼ିଛନ୍ ଆପଣମାନେ ହେଲା। ତ ଫାଇନାଲି ଆମର ଟିମ୍ ଝରଣା ଉପରକେ ପହଞ୍ଚି ସାରିଲୁନ। ଦେଖିପାରୁଥିବେ, ସିଆଡ଼ୁ ଆମେ ଚଢ଼ି ଆଇଛୁ। ବହୁତ ଡେଞ୍ଜରସ୍ ଥିଲା। ଆପଣମାନେ ଦେଖିପାରୁଥିବେ କେନ୍ତା ନଜାରା ବି ଅଛେ ଆଉ ବହୁତ ବଢ଼ିଆ ବି ଲାଗୁଛେ, କିନ୍ତୁ ଟିକେ ରିସ୍କ ନେଇକରି ଆମକୁ ଚଢ଼ବାକେ ପଡ଼ଲା ଆଉ ବହୁତ ଡର ବି ଲାଗଲା ଆମକୁ, କାରଣ ଇ ଜଙ୍ଗଲରେ ବେଶୀ ସାପ ଗୁଡ଼ାକ ଦେଖିବାକେ ପାଉଛୁ ଆମେ ହେଲା। ଆଉ ଦୁଇ ଚାରିଟା ସାପ ଦେଖଲୁ ନା ସିଆଡ଼େ ଇଆଡ଼େ, କିନ୍ତୁ ଆମେ ଆପଣକେ ସେଟା ଆମେ ଟିକେ ଫୋକସ୍ କରି ନାଇଁ ପାରଲୁ ନା ହେଲା। ଆଉ ଦେଖୁନ୍, ଏଇଟା ମୋର୍ ଟିମ୍ ହେଲା, ଆଗେ ଅଛନ୍ ଆମର କ୍ୟାମେରା ବାଲା ଧରିଛନ୍ ହେଲା, ଯେନ୍ଟା ଆମର ବିକାଶ ଭାଇ। ଆଉ ଏବେ ମୁଇଁ ଆପଣମାନକେ ସେ ଆମର ଟିକେ ଉପରକେ ଟିକେ ନେଇ ଯିବାର ଲାଗି କୋଶିଶ କରୁଛେ ହେଲା, ସିଆଡ଼େ ଟିକେ କ୍ୟାମେରା ଦେଖା। ମୁଇଁ ସେ ଉପରକେ ବି ଯାଇକରି ଦେଖେଇବି ଭିଉ କେନ୍ତା ଦିଶୁଛେ ଯେ ଆପଣମାନେ ଭିଡ଼ିଓରେ ଯୋଡ଼ିଛନ୍ ହେଲା। ତ ଫାଇନାଲି ଆମେ ଉପରକେ ଚଢ଼ବାକେ କୋଶିଶ କରୁଛୁ। ବହୁତ ପଥର ଉପରେ କାଇ ମାନେ ବି ଜମି ଯାଇଛେ ହେଲା, ଆଉ ଦେଖିପାରୁଥିବେ ବହୁତ କଷ୍ଟ ବି ଲାଗୁଛେ ଆମକୁ, ଯେହେତୁ କେବେ ଆମେ ପାହାଡ଼ ଆଗରୁ ଭଲସେ ନାଇଁ ଚଢ଼ବାର୍, କେବେ ବି ଆମେ ନୂଆ ନୂଆ ଏଇଟା ଚଢ଼ବାର୍ ଲାଗି ଷ୍ଟାର୍ଟ କରିଛୁ। ଆପଣମାନେ ଆମର ଭିଡ଼ିଓକେ ଭଲ ପାଇବାଟା ଦିଅନ୍, ଆଉ ବି ବହୁତ ବହୁତ ବଢ଼ିଆ ସୁନ୍ଦର ସୁନ୍ଦର ଝରଣା ମାନକେ ଯିମା, ସୁଟିଂ କରି କରି ଆନମା ହେଲା। ଦେଖିପାରୁଥିବେ ସେ ଭିତରୁ କେନ୍ତା ଝରଣା ଆସୁଛେ, ପୁରା ଗୁମ୍ଫା ଟାଇପର ହେଇକି। ଏ ବେଟା, ଏଟା ଭାଙ୍ଗଲା ବେଲେ ପଡ଼ବ ଯେ ଖରବୁଜା ହେଇଯିବା। ଦେଖିପାରୁଥିବେ କେନ୍ତା ନଜାରା, ବହୁତ ବଢ଼ିଆ ଲାଗୁଛେ, କିନ୍ତୁ ଟିକେ ରିସ୍କ ନେବାକେ ବି ପଡୁଛେ, କାରଣ ରିସ୍କ ନାଇଁ ନେଲେ ବେଲେ କିଛି ନାଇଁ ନ ହେଲା ଏନ। ମତେ ସପୋର୍ଟ କରି କରି ଏଇଟା ଉପରେ ଚଢ଼ଉଛନ୍, କାରଣ ଜାଗା ମାନେ ବହୁତ ସ୍ଲିପ୍ ହଉଛେ, ଚିକଣିଆ ପଥର ଗୁଡ଼ାକ ଏଇଟା ସବୁ। ତ ବହୁତ କଷ୍ଟ ଲାଗୁଛେ ଚଢ଼ବା ଲାଗି, ଏଇଟା ଦେଖିପାରୁଥିବେ ହେଲା। ବର୍ତ୍ତମାନ ଆପଣମାନଙ୍କୁ ବହୁତ ସୁନ୍ଦର ଭ୍ୟୁ ଯେନ୍ ଜାଗା କଥା ମୁଇଁ କହୁଥିଲି, ସେ ବହୁତ ସୁନ୍ଦର ଜାଗାକେ ଆମେ ପହଞ୍ଚି ସାରିଛୁ। ଝରଣାର ସବୁଠାରୁ ଶୀର୍ଷକେ ଯେନ୍ ଆଡ଼ୁ ଝରଣା ଆସୁଛେ, ମସ୍ତ ଭ୍ୟୁ ଆସୁଛେ, ଆପଣମାନେ ବି ଦେଖିପାରୁଥିବେ। କ୍ୟାମେରାମ୍ୟାନ୍ ସିଆଡ଼େ ଟିକେ ଫୋକସ୍ କରିଦିଅ ତ, ସେ ଉପରରୁ ଆସବା ଝରଣା ମାନକୁ ଟିକେ ହେଲା। ଆମେ ସେନ ବି ବର୍ତ୍ତମାନ ଯିମା, ଯିବା ଲାଗି ପ୍ଲାନିଂ ଚଲେଇଛୁ। ଆଉ ବର୍ତ୍ତମାନ ଯିମା, ଆପଣମାନଙ୍କ ଭଲ ପାଇବା ଲାଗି ସେ ଜାଗାକେ ଏକା ଯିବା ଆମେ, ଆଉ ସୁଟ୍ କରିବା ଦେଖେମା। ଏବେ ଆମେ ଆପଣମାନଙ୍କୁ ଇଆ ଟୋଟାଲ ଭ୍ୟୁ ଟିକେ ଆପଣମାନଙ୍କୁ ଦେଖେଇ ଦେଉଛୁ, କେନ୍ତା ମସ୍ତ ଦିଶୁଛେ ଯେ। ଇଆଡ଼େ ବି ଦେଖିପାରୁଥିବେ, ଇଆଡ଼େ ଆସନ୍। ତ ଫ୍ରେଣ୍ଡ, ଦେଖିପାରୁଥିବେ ଏଇନ କିଛି ଖାଇବା ଜିନିଷ ଅଛେ, ଯେନ୍ଟା କି ଡୁମ୍ବିର, ଟିକେ ଖାଇକରି ଟେଷ୍ଟ କର୍ମା ଟିକେ। ପୁରା ଖତରା ଅଛେ ଏଟା। ଜଙ୍ଗଲକେ ଆସଲେ ସେଠିକି କିଛି ଖାଇବାର କଥା। ବର୍ତ୍ତମାନ ଆମେ ଚେକ୍ କର୍ମା ହେଲା, ପୁରା ବହୁତ ଗୁଡ଼ା ପାଚିଛେ ଦେଖୁଥିବେ। କିଡ଼ା ବି ବହୁତ ଖାଇ ଦେଇ ସାରିଛନ ଏଟା ହେଲା। ବହୁତ ବଢ଼ିଆ ସ୍ମେଲ ବି ଆସୁଛେ। ବର୍ତ୍ତମାନ ବହୁତ ଭଲ ପାକଲାଟା ଗୋଟେ ଆମେ ଟେଷ୍ଟ କର୍ମା ହେଲା। ଏଟା ଟିକେ କିଡ଼ା ଖାଇଛେ କିନ୍ତୁ ସହି ଅଛେ ହେଲା। ଏଟାକେ ଆମେ ଖାଇକି ଟେଷ୍ଟ କରି କରି ଜଣା ପଡ଼ମା କେନ୍ତା ଲାଗୁଛେ ଯେ ହେଲା। ମସ୍ତ। ଏକ ନମ୍ବର ଅଛେ ହେଲା। ତ ଫ୍ରେଣ୍ଡ ଦେଖୁଥିବେ, ବହୁତ ଗରମି ବି ଲାଗୁଛେ ଆଉ ଆମକୁ ଝାଲ ବି ବାହାରି ଗଲାନ ଆମର ହେଲା, ଭୁକ୍ ବି ବେଶୀ ଲାଗୁଛେ। କିଛି ଖାବାକେ ତ ଇଚ୍ଛା ଲାଗୁଛେ, କିନ୍ତୁ ଆମର ପାଖେ ତ ହେନ୍ତା କିଛି ଖାବାର ଜିନିଷ ନାଇଁନ। ଏବେ ଆପଣମାନେ ଦେଖିଲେ ଯେ ଡୁମ୍ବେର ଥିଲା ଯେ ଆମେ ଡୁମ୍ବେରକେ ଖାଇଲୁ ଆର୍ କିଛି ଏନର୍ଜି ଏବେ ନେଇଛୁଁ। ଆଉ ଏବେ ଆମେ ଆପଣ ଦେଖୁଥିବେ ସେ ପାଖ ଆମେ ଯାଉଛୁଁ, ଦେଖ ଝରଣା ସେ ଆଡ଼ୁ ଏଖା ଆସୁଛେ, ଆମେ ସେ ପାଖ ଯାଉଛୁଁ ଦେଖୁନ୍ ହେଲା। ମୋର୍ ଟିମ୍ ସାଙ୍ଗେ ଏଇଟା ମୁଇଁ ଫାଇନାଲି ଉପର ତକ୍ ତ ଆସି ଯାଇଛେଁ ବଲ ତ, ଆପଣମାନଙ୍କର ଭଲ ପାଇବା ଲାଗି। ଦେଖୁନ୍ ଆପଣମାନେ ଏନ୍ତା ଏନ୍ତା ଭିଡ଼ିଓ ଦେଖବା ଲାଗି ବେଲେ ଅର୍ଜୁନ କମେଡି ଆରକେକେ ସବସ୍କ୍ରାଇବ କରବେ, ନାଇଁ ଭୁଲବେ। ଦେଖୁନ୍ ସେ ପାଖକେ ଯିବାର ଅଛେ ଆମକୁ ହେଲା। ବହୁତ ଝାଟି ମାନେ ଅଛେ ଏନ ହେଲା, ପଥର ଗୁଡ଼ାକ ବହୁତ ସ୍ଲିପ୍ ହଉଛେ, ଆମକୁ ଭାବି ଚିନ୍ତି କରି ଉପରକୁ ଯିବା ଲାଗି ପଡୁଛେ ହେଲା। ତ ଆପଣମାନେ ନିଶ୍ଚୟ ଥରେ ଆସନ୍, ଆମପାନି ପାଖର କରକ ଗାଁ ପାଖରେ ଏଇ ଝରଣା ଅଛେ, ବହୁତ ବଢ଼ିଆ ବ୍ୟୁଟିଫୁଲ ଅଛେ, ଆପଣମାନଙ୍କର ମନ କିଣି ନେବା। ଥରେ ଆସନ୍, ବୁଲନ୍, ମସ୍ତ ଏନ୍ଜୟ କରନ୍, ଆସନ୍, ଦେଖେଉଛେଁ ସବକେ। ତ ଫ୍ରେଣ୍ଡ, ଫାଇନାଲି ଆମେ ଗୁଟେ ଭାବି ନେଇଥି ହେଲା, ବୋଲିକରି ହେଲା, ସ୍ୱୟଂ ପ୍ରଭୁ ପଥର ଶିବଲିଙ୍ଗ ଅଛେ, ଦେଖି ପାରୁଥିବେ ଆପଣମାନେ ହେଲା, ଇନ ପୂଜା ବି କରୁଛନ୍ ହେଲା, ଅଧିକ ତ କେହି ନି ଆସୁଥିବେ ପୁରା ଜଣା ପଡୁଛେ। ବର୍ତ୍ତମାନ ଅଛନ୍ ଇନ ପୁରା 3 ଫୁଟର ଗୁଟେ ଶିବଲିଙ୍ଗ ଅଛନ୍ ହେଲା। ଆପଣମାନେ ବି ଦେଖବା ଲାଗି ଚାହୁଁଛନ୍ ବେଲେ ନିଶ୍ଚୟ ଆମପାନି ପାଖର କରକ ଝରଣା ପାଖକେ ଆସନ୍, ୱାଟରଫଲକେ ଆସନ୍, ଦେଖି ପାରବେ ଏଇ 3 ଫୁଟର ଶିବଲିଙ୍ଗ ଦେଖୁନ୍ ହେଲା, ସେନ ଗୁଟେ ପଥରର ଗୁଟେ ବାହାରୁଛେ ଦେଖୁନ୍, ଆଉ ଗୁଟେ ହେଲା, ଆଉ ଆପଣମାନଙ୍କୁ ଦେଖେଇବି ସେ ପଛଆଡ଼େ ଗୁଟେ ବି ବାହାରିଛେ ଦେଖୁନ୍ ହେଲା। ତ ଫ୍ରେଣ୍ଡ, ଏଇ ପାଖରେ ବି ଗୋଟେ ଛୋଟିଆ ଶିବଲିଙ୍ଗ ଅଛେ, ଆପଣମାନେ ଦେଖୁଥିବେ ହେଲା, ଗୋଟେ ଗୁମ୍ଫା ଟାଇପର ଅଛେ, ଆଉ ସେ ଗୁମ୍ଫା ଭିତରେ ଭିତରେ ହିଁ ଅଛେ ଏଟା ଶିବଲିଙ୍ଗ। ଦେଖୁନ୍ ହେଲା, ଆପଣମାନେ ଦେଖି ପାରୁଥିବେ ଏଟା। ଏ ପାଖରେ ବି ଅଛି, ଦେଖ ହେଲା। ତ ଫ୍ରେଣ୍ଡ, ଦେଖିପାରୁଥିବେ ଏଟା ଝରଣା ବୋହି ଆସୁଛେ ଏଟା ହେଲା। ଆଉ ଦେଖୁନ୍, ତଲକେ ଭିଉ ବି ଦେଖେଇବି, ଆପଣମାନେ ଦେଖିପାରୁଥିବେ। ପୁରା ଝରଣା ଉପରକେ ପଲେଇ ଆସୁନ, ଆଉ ବି ଉପରକେ ଅଛେ ଝରଣା ବହୁତ ହେଲା, ଦେଖିପାରୁଥିବେ ଆପଣ, ଭିଉ ଦେଖିପାରୁଥିବେ ଏଟା। ଦେଖୁନ୍, ୟାର ଭିଉ ଟିକେ ଦେଖୁନ୍ ହେଲା, ମସ୍ତ ଭିଉ ଅଛେ, ନଜାରା ଟିକେ ବି ଦେଖି ଦିଅନ୍ ହେଲା, ମସ୍ତ ଲାଗୁଛେ କଣ୍ଟେଣ୍ଟ ହେଲା। ଆଉ ତ ବ୍ୟୁଟିଫୁଲ ବି ଅଛେ ହେଲା। ଆପଣମାନେ ବି ଥରେ ବୁଲବା ଲାଗି ଆସବେ ବେଲେ ଆମପାନି ପାଖରେ ତାର ପଦର ୱାଟର ପୁଲ କେ ପଲେଇ ଆସନ୍, ଆପଣ ଦେଖିବେ ହେଲା, ମସ୍ତ ମଜା ଲାଗବା, ଏନ୍ଜୟ କରବେ। ଆସନ୍, ଥରେ ବୁଲି ଆସନ୍। ତ ଫ୍ରେଣ୍ଡ, ଏଟା ହେଲା କୌଣସି ବନାଲା ଶିବଲିଙ୍ଗ ବି ନାଇଁ ସେ, କି ସ୍ୱୟଂ ଇଏ ପଥର ଉପରୁ ବାହାରି ହେଇଛନ୍ ଆଉ ପଥର ଉପରୁ ଆଖାଡେ ହେଇଛେ ହେଲା, ପଥର ଟାଇପ ର ହେଇଛେ ଶିବଲିଙ୍ଗ। ଆପଣ ମାନେ ବି ଥରେ ଆସନ୍, ଏଟା ଏନ୍ଜୟ କରନ୍, ମସ୍ତ ଲାଗବା। ପ୍ରଭୁ ଭୋଲେ ବାବା ଟିକେ ଦର୍ଶନ କରନ୍ ହେଲା। ଆମେ ତ ଭାବି ନାଇଁ ଥି ହେଲା ଯେ ଆମେ ଆମପାନି ଲଗର ପାର୍କ ୱାଟର ପୁଲ କେ ଆସଲେ ବେଲେ ସ୍ୱୟଂ ଶିବ ମହାଦେବ ପ୍ରଭୁ ଆମକୁ ଦର୍ଶନ ଦେବେ ବୋଲି ଆମେ ଭାବି ନାଇଁ ଥୁ। ଫାଇନାଲି ଆମେ ପ୍ରଭୁଙ୍କର ଦର୍ଶନ ପାଇଗଲୁନ। ଦେଖିପାରୁଥିବେ, ଏଇଟା ହେଲା ତାଙ୍କର 3 ଫୁଟର ଗୋଟେ ଶିବଲିଙ୍ଗ। ଏଟା ଅଛନ୍, ଗୁମ୍ଫାରେ ଅଛନ୍ ହେଲା। ବର୍ତ୍ତମାନ ଇନ କିଛି ମନ୍ଦିର ଫନ୍ଦିର ତ ବନା ହେଇନି। ହୁଏତ ଅଧିକାଂଶ ଲୋକ କମ ପରିମାଣରେ ଜାଣିଥିବେ, କିନ୍ତୁ ତ ଫ୍ରେଣ୍ଡ, ପାହାଡ଼ ଚଢ଼ି ଚଢ଼ି ଟିକେ ଭୁକ ଲାଗଲାକୁ ଫାଇନାଲି ଆମର ଟିମ୍ ଗୋଟେ ପାହାଡ଼ରେ ଏଟା ପାଇନାପୁଲ ର ମଜା ନଉଛନ୍। ଦେଖୁଥିବେ, ଏଇଟା ମୋର ଟିମ୍। ଭୁକ ବି ବେଶୀ ଲାଗୁଛେ, କିନ୍ତୁ କିଛି ଏନର୍ଜି ଦରକାର ଆମକୁ ଆଉ ଉପରକୁ ଚଢ଼ବା ଲାଗି ବୋଲେ, ସେଥିଲାଗି ଟିକେ ପାଇନାପୁଲ ଖାଇକରି ଟିକେ ରେଷ୍ଟ ନେମା, ଆଉ ତାପରେ ଆମେ ଚଢ଼ମା ହେଲା। ତ ଫାଇନାଲି ଫ୍ରେଣ୍ଡ, ଆଜି ଗୋଟେ ଆମର ମିଶନ ଥିଲା, ଆମପାନି ପାଖର କରକର ୱାଟର ପୁଲ କେ ବୁଲବାର ଯେ। ବର୍ତ୍ତମାନ ଆମେ ତ ୱାଟର ପୁଲ କେ ବୁଲି ସାରଲୁନ ହେଲା, ଆପଣମାନକେ ବି ଭିଡ଼ିଓ ମାଧ୍ୟମରେ ଦେଖେଇ ବି ସାରଲୁନ ହେଲା। ଆପଣମାନକେ ଯଦି ଭିଡ଼ିଓ ଭଲ ଲାଗୁଛେ ବେଲେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ, ଅର୍ଜୁନ କମେଡି ଆରକେ କେ ସବସ୍କ୍ରାଇବ କରବେ। ଆଉ ଇ ପାହାଡ଼ରେ ଯେନ୍ ରହସ୍ୟମୟଟା ମାନେ ଅଛେ, ସବୁ ଆପଣମାନକେ ଆମେ ଇ ଭିଡ଼ିଓ ମାଧ୍ୟମରେ ଦେଖେଇ ସାରଲୁନ ହେଲା, ଯେନ୍ କି ଆମେ ଭାବି ବି ନାଇଁ କି ଇନ ଗୋଟେ 3 ଫୁଟିଆ ଶିବଲିଙ୍ଗ ଗୋଟେ ଅଛେ ବୋଲି। ଆମେ ତ କିଛି ନାଇଁ ଜାଣିଥିବ ତ ଶିବଲିଙ୍ଗ ଅଛେ ବୋଲି କରି, କିନ୍ତୁ ଇନ ଆସଲା ବେଲେ ଜଣା ପଡ଼ଲା ଯେ ପ୍ରକୃତରେ 3 ଫୁଟିଆ ଶିବଲିଙ୍ଗ ଗୋଟେ ଅଛେ ହେଲା। ଆପଣମାନେ ବି ଥରେ କେବେ ଆସନ୍ ଇ ଜାଗାକେ, ମସ୍ତ ଏନ୍ଜୟ କରନ୍, ବହୁତ ବଢ଼ିଆ ଲାଗବା। ଏନ୍ତା ଭିଡ଼ିଓ ମାନେ ଦେଖବା ଲାଗି ଆମର ଚ୍ୟାନେଲକେ ସବସ୍କ୍ରାଇବ କରବେ। ଆଉ ଏବେ ଆମେ ଇନ ତ ଆମର ଭିଡ଼ିଓ ସମାପ୍ତ ହେଇଛେ ଯେ ଆପଣମାନକେ ଆଉ ଗୋଟେ ନେକ୍ସଟ ଭିଡ଼ିଓରେ ଆପଣମାନକେ ଦେଖେମା, ଆଉ ଗୋଟେ ବହୁତ ବହୁତ ବଢ଼ିଆ ୱାଟର ପୁଲ ମାନେ ଦେଖେମା, ବହୁତ ବଢ଼ିଆ ମନ୍ଦିର ମାନେ ଦେଖେମା। ତ ଏବେ ଆମେ ଆଉ ଗୋଟେ ଲୋକେସନକେ ଯାଉଛୁ, ଆପଣମାନେ ଭିଡ଼ିଓକେ ସ୍କିପ୍ ନାଇଁ କରନ୍, ଆଉ ଗୋଟେ ଲୋକେସନର ଭିଉ ଆପଣମାନକେ ଦେଖାମୁ। ଭିଡ଼ିଓକେ ସ୍କିପ୍ ନାଇଁ କରନ୍, ଭିଡ଼ିଓକେ କଣ୍ଟିନ୍ୟୁ କରି ଜାରି ରଖନ୍ ହେଲା, ଠିକ୍ ଅଛେ। ଏନ୍ତା କରୁଛି, ପଡ଼ି ଯାଉଛି କି? ଇଏ ଖତରନାକ ଜିନିଷ କରୁଛି ରେ। କହ। ବଡ଼ ବାବୁ, ଆମେ ଚିକେନ ଖାଉଛୁ, ଦେଖୁଛୁ ତ। ଆରେ ଚିକେନ। देख रे बड़ो, मेरा चिकन को देख, चिकन।